ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ନମସ୍ତେ, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ବହୁତ ଭଲସେ ଥିବେ। ଆମେ ବି ଭଲ୍ ଅଛୁଁ। ଆଉ ସମସ୍ତଙ୍କୁ ନୂଆ ବର୍ଷର ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ, ବହୁତ ଶୁଭେଚ୍ଛା। ଆଉ ନୂଆ ବରଷ ସମସ୍ତଙ୍କର ଲାଗି ବହୁତ ଶୁଭ ହଉ, ସମସ୍ତଙ୍କର ଜୀବନରେ ହସ ଖୁସି ଭରି ଦଉ। ମୋର୍ ଭିଡିଓଟା ଟିକେ ଲେଟ୍ ହେଇଗଲା, ଆଜି 5 ତାରିଖ ହେଇଗଲାନ। ତ ଆଜି ଏକା ମୁଇଁ ସମସ୍ତଙ୍କୁ ନ୍ୟୁ ଇୟର୍ ୱିଶ୍ କରୁଛେଁ। Wish you all happy new year. ଆଉ 2025 ସମସ୍ତଙ୍କର ଲାଗି ଭଲ୍ ହଉ, ସମସ୍ତଙ୍କର ଲାଗି ମଙ୍ଗଲ ହଉ। ଆଉ ଇଟା ଆମେ ବାହାରିଛୁ ଗାଁକେ ଯିବାର୍ ଲାଗି। ଆଉ କେଥିର ଲାଗି ଗାଁକେ ଯାଉଛୁ, କାଣା ସବୁ ଯେ ଭିଡିଓକେ କଣ୍ଟିନ୍ୟୁ କରୁନ୍, ଦେଖିବେ, ଜାନି ପାରବେ। ଆଉ ଆମେ ଇହାଦେ ବୁରୁମୁଡ଼ା ଯିମୁ। ଆଉ ମୋର୍ ଭିଡିଓ ଯଦି ଭଲ୍ ଲାଗବା, please like, share and subscribe କରିଦେବେ। ତ ଚାଲୁନ୍, ଦେଖୁନ୍ କାଣା ହଉଛେ ଆଗକେ ସବୁ, ଭିଡିଓକେ କଣ୍ଟିନ୍ୟୁ କରୁନ୍। ବେଟା, ଇଆଡ଼େ ଟିକେ ଦେଖିଦିଅ। Okay, I am going to. ଟିକେ। ଓକେ ବେଟା। ଆମେ ଇଟା ଆସିଗଲୁନ ଗାଁ ପାଖକେ, ଆଉ ଟିକେ ପରେ ଗାଁକେ ପହଞ୍ଚି ଯିମୁ ଘରକେ। ଆଉ ଇଟା ଆସିଗଲୁନ, ଦେଖୁନ୍, ଆଜି ଅଛେ ମୋର୍ ନନନ୍ଦର ପିନ୍ଧାନି। ତ ଇଟା ସମସ୍ତେ ଆସିଛନ୍, ଆଉ ଇଟା ଝୁଟି ଝୁଟା କାଟୁଛନ୍, ଦେଖୁନ୍, ରେଡି କରୁଛନ୍। ଆଉ ଇଟା ସମସ୍ତେ ଅଛୁ। ଇଟା ମୋର୍ ଝିଆରୀ, ଆଉ ଇଆଡ଼େ ଭଞ୍ଜା ଭାଞ୍ଜି ଅଛନ୍, ଇଆଡ଼େ କାକି, ବଡ଼ମା ସମସ୍ତେ ଆସିଛନ୍। ଆଉ ଯେନ୍ ଫଟୋ ହଉଥିଲେ, ଏଟା ମୋର୍ ନନନ୍ଦ ସସ୍ମିତା, ତାଙ୍କର୍ ପିନ୍ଧାନି ଅଛେ। ଇଆଡ଼େ ଭାଞ୍ଜି କାଟୁଛନ୍ ଝୁଟି। ତ ଇଆଡ଼େ ନାନା, କାକି ସବୁ ଅଛନ୍। ମୋର୍ କାକା ଶ୍ୱଶୁର ଝିର ପିନ୍ଧାନି ଏଟା। ତ ସବୁ ରେଡି କରାହଉଛେ। ଏଟା ନାନା ମାନଙ୍କର୍ ସାଙ୍ଗେ ସସ୍ମିତା ଫଟୋ ଉଠୁଛନ୍, ମୋର୍ ନନନ୍ଦ। ଆଉ ଇଆଡ଼େ ସଫାସଫି ଚାଲିଛେ, ଗେଷ୍ଟ ମାନେ ଆସବେ ଏବେ, ସେ ଗାଁରୁ ପିଲା ଘରେ ଆସବେ। ତ ଏଟା ସବୁ ରେଡି କରାହଉଛେ। ଆଉ ଘର୍ ସାମ୍ନାରେ ଦେଖୁନ୍ କେତେ ସୁନ୍ଦର ଝୁଟି କଟା ହେଇଛେ, କଲଶ ଥାପି କରି। ଆଉ ଏଇଟା ଆମେ ସମସ୍ତେ ବାହାରେ ଅଛୁଁ, ୱେଲକମ୍ କରବାର୍ ଲାଗି ୱେଟ୍ କରିଛୁଁ। ଆଉ ପିନ୍ଧାନିରେ ତ ବହୁତ ଜଣ ଆଏସନ୍, ହେନ୍ତା ସମସ୍ତେ ଆଏସନ୍। ତ ଏଇଟା ଅଛୁଁ ଘର୍ ସାମ୍ନାରେ ଆମର୍ ବାହାରେ। ଆଉ ଇଆଡ଼େ ଦେଖୁନ୍ ମୋର୍ ଡେଢ଼ ଶାଶ୍ ନାନୀ, ମୋର୍ ବବା ଶ୍ୱଶୁର ଘରର୍। ଏଇଟା ଭାଉଜ, ମୋର୍ ଜେଠେନ୍ ଯେନ୍ଟା, ଏଇଟା ବଡ଼୍ ନାନୀ, ଆଉ ଏଇଟା ସାନ୍ ନାନୀ ତାଙ୍କର୍ ଘରର୍। ତ ଏଇଟା ସମସ୍ତେ ଅଛୁ ଆମେ। ଆଉ ଏଇଟା ପହଞ୍ଚି ଗଲେ ପିଲା ଘରେ। ଆଉ ବହୁତ ଲୋକ୍ ଆଇଛନ୍, ଦୁଇ ତିନିଟା ଗାଡ଼ିରେ ଆଇଛନ୍। ତ ଆସିଗଲେ, ଏବେ ଗୋଡ଼ ଗୁଡ଼ା ଧୋଇବେ, ଚନ୍ଦନ ତିଲକ ଲଗାବେ, ୱେଲକମ୍ କରାହେବା। ଆଉ ଆମର୍ ଆଡ଼େ ତ ହେନ୍ତା କରସନ୍ ପିନ୍ଧାନିରେ, ବହୁତ ଜଣ ଆଏସନ୍ ପିଲା ଘରୁ, ଖାଲି ଜେଣ୍ଟସ୍ ମାନେ ଆଇଛନ୍, ଲେଡ଼ିଜ୍ ମାନେ ନା ଆସି। ତ ଭୁଗା ଟୋପା ଧରିକରି ଏଇଟା ଆଇଛନ୍। ଆଉ ଏନ୍ତା ଆଏସନ୍ ପିନ୍ଧାନି ଘର୍। କାହେଲେ କି ପିନ୍ଧାନି ବୋଇଲେ ତ ପୁରା ଅଧା ବିହା ସାଙ୍ଗେ ସମାନ ଏ। ଆଏଜ୍ ଦିନୁ ମାନେ ଆମର୍ ସେ ଝିଅ ପର୍ ହେଇଯିବେ, ମାନେ ପିନ୍ଧାନି ପରେ ହେନ୍ତା ବୋଲସନ୍। ତ ଏଟା ଗୋଡ଼ ଧୁଆ ଧୁଇ ଚାଲିଛେ। इतनी मेहनत से बनाई है रंगोली, खराब ही होनी थी, मैंने नहीं थी। କିନ୍ଦ୍ରା ହେ? ଏ ବାବୁ ମାନେ ଯ, ଏ ଯେ ଯେ ବାକି ଅଛନ୍ ଦେଇଦେବ। ନାଇଁ କା? ହଁ, ସବ୍। ଇ ସବୁ ସାମାନ ଇଟା ପିଲା ଘରେ ଆନିଛନ୍, ଆଉ ମିଠା, ଭୁଗା, ଲିଆ, ନଡ଼ିଆ ଏନ୍ତା ଆନସନ୍ ଫଲମୂଲ କରି, ଯେନ୍ଟା କି ବଁଟା ହେସି। ତ ପିନ୍ଧାରେ ସେ ସବୁ ଆନିଛନ୍ ଇଟା। ଆଉ ଆମେ ଇଆଡ଼େ ଅଛୁଁ, ସେମାନେ ଟିଫିନ୍ କରି ଯାଇଛନ୍। ଆଉ ଇଆଡ଼େ ଦେଖୁନ୍, ମୋର୍ ସେ ନନନ୍ଦକେ ରେଡ଼ି କରଉଛନ୍, କେହେଲେ କି ସେ ପୂଜାରେ ଡାକବେ ବେଲେ ଯିବେ, ତ ତାହାକୁ ଇଟା ରେଡ଼ି କରି ଦଉଛୁଁ। ଆଉ ଇଆଡ଼େ ଦେଖୁନ୍, ସେମାନେ ଟିଫିନ୍ କରି କରି ଆସଲେନ ଗେଷ୍ଟ ମାନେ, ତ ସେମାନଙ୍କୁ ଚାହା ଦିଆ ହେବା ବେଲେ ଇଟା ସେ ଭାଉଜ ବାଢ଼ୁଛନ୍। ଆଉ ଇମାନେ ହଉଛନ୍ ଆମର୍ ଘରର୍ ଫ୍ୟାମିଲିର ବଡ଼ ବହ, ମୁଇଁ ମୋର୍ ଜେଠେନୀଟା, ଆଉ ତାରପରେ ମୁଇଁ ସେକେଣ୍ଡ, ତାରପରେ ସେ ମୋର୍ ଦେରେନ୍, ସେ ନା ଆସି, ତାଙ୍କର୍ ପୋଲିସରେ ଅଛନ୍ ବେଲେ ଡ୍ୟୁଟି ତାକର୍ ଚାଲିଛି, ଛୁଟି ନାଇଁ ମିଲଲା ତ ନି ଆସି ସେମାନେ। ତ ଏଇଟା ଆମେ କରୁଛୁଁ। ଆଉ ଇଆଡ଼େ ଜାତିର୍ ଘରେ ବି ଆସିଲେନ, ପୂଜା ଷ୍ଟାର୍ଟ ହେଲାନ ଦେଖୁନ୍। ଆର୍ ଏବେ ସବୁ ହେବା ପିନ୍ଧାନି। ତ ପିନ୍ଧାବାର୍ ଜିନିଷ୍ ଯେନ୍ ଯେନ୍ଟା ଆନିଥିସନ୍ ପିଲା ଘରେ, ସେ ସବୁକେ ମାନେ ସୁନା ଗହଣା ଶାଢ଼ୀ ଯାହା ବି ଆନିଥିସନ୍ ସବୁକେ ପୂଜା କରାହେସି। ତାରପରେ ସେ ଝିଅକେ ଦିଆହେବା, ତାରପରେ ପିନ୍ଧି କରି ଆସିବେ। ତ ଏସବୁ ଇଟା ପୂଜା ପାଠ ଚାଲିଛେ। ଆମର୍ ଆଡ଼େ ତ ଏନ୍ତା କରସନ୍, କାହାର ଆଡ଼େ କେନ୍ତା କରସନ୍ ଯେ କହେବେ, କମେଣ୍ଟ କରବେ। ତ ଏଇଟା ସବୁ ପୂଜା ହଉଛି। ଆଉ ଇ ପୂଜାରେ ତାର୍ ମାନେ, ପିନ୍ଧାନିରେ ସେ ଗାଁର ଗଅଁତିଆ ସଭେ ଥିସନ୍, ସମାଜର ଗାଁ ଜାତିର୍ ଘରେ ସଭେ ଥିସନ୍ ଏଇଟା। ତ ଅଛନ୍ ସମସ୍ତେ। ଏଟା ଦେଖୁନ୍, ପୂଜା କରୁଛନ୍ ସବୁ ବାହାର କରି କରି। ଆଉ ସବୁ ଜିନିଷ୍ ନା ଜାତିର୍ ଘରେ ପିନ୍ଧାସନ୍ ଆମର୍ ଆଡ଼େ। ଜାତିର୍ ଘରେ ସେ ପିନ୍ଧାବେ ସବୁ ଚୁଡ଼ି, ପାୟଲ୍ ଯାହା ବି ଦେଇଥିବେ, ଜାତିର୍ ଘରେ ପିନ୍ଧାସନ୍। ଆର୍ ସେ ଜାତିର୍ ଘରକେ ପିଲା ଘରେ ପଇସା ବି ଦେଇଥିସନ୍ ପିନ୍ଧାବାରଟା। ତ ଏଟା ଦେଇଛନ୍ ଦେଖୁନ୍ ଥାଲିରେ। ଆଉ ଏଟା ଦେଖୁନ୍, ଆନଲିନ ପିନ୍ଧାବି ଯେ। ଆଉ ପାୟଲ୍, ମୁଦି, ସୁନାର୍ ମୁଦି, ସୁନାର୍ ନାକରଟା, ଚୁଡ଼ି, ପାୟଲ୍, ଗୁଡ଼ର୍ ମୁଦି ଏଟା ଦେଇଛନ୍। ଆଉ ପିନ୍ଧି ପୁନ୍ଧା କରି ଆମେ ଏଟା ନଉଛୁଁ ଦି ଦେରେନ୍ ଜେଠେନ୍ ସେନ୍କେ। ବସ, ତୁମେ ବସ, ବସ। ପୂଜା ସରିଲାନ, ଆଉ ଇଟା ଦେଖୁନ୍, ତାକର୍ ଶଶୁର୍ ଯେନ୍ଟା ହେବେ, ସେମାନେ ଫଲଦାନ କରୁଛନ୍ ଏଟା, ମାନେ ଶଶୁର୍ ମାନେ ଦେସନ୍ ବହମାନଙ୍କୁ, ଯେନ୍ଟା ବହ କରବେ, ତାହାକୁ ଫଲଦାନ ଦେସନ୍ ଏନ୍ତା ପଇସା, ଫଲ୍ ନଡ଼ିଆ ଦେଇକରି ମାନେ ପଇସା ଦେସନ୍। ତ ହେଟା କରୁଛନ୍ ସେ ବିଧିଟା। ଇଆଡ଼େ ସୁଟିଂ ଚାଲିଛେ ଏଟା। ଫଲ୍ ଧରି ସାରଲେ ତାରପରେ ଏଟା ଜାଣା ହଉ ଧୁତି କରିଆ ଦେଇକରି ମୁଡ଼ିଆ ମାରସନ୍, ତ ସେନ୍ତା କରୁଛନ୍ ଏଟା। ତାରପରେ ସିଆଡ଼େ ସମସ୍ତଙ୍କୁ ଫିର୍ ମାରବାର୍ ପଡ଼୍ସି ମୁଡ଼ିଆ, ତ ସମସ୍ତଙ୍କୁ ଏଇଟା ମାରୁଛନ୍। ଏଟା ତାକର୍ ଦିଅର୍ ମୋବାଇଲ୍ ଟିପି ଦେଲେ, ଆଉ ଏଇଟା ଆମେ ଆସିଲୁ ଧରିକରି। ଆଉ ଏଇଟା ଦେଖୁନ୍, ସନ୍ଧି ଭେଟ୍ ହେବେ, ତ ହେଟା ସିଲପାରେ ସେଟା ଗୁଆ କି ହେଟା ଫଟାବେ ଆଉ ସାଥର୍ ଦିଆଉନା ହେଇକରି ହେଟା ଖୁଆବେ। ଏଇଟା ତାକର୍ ମୋର୍ ନନନ୍ଦର ବବା ଶ୍ୱଶୁର ଯେନ୍ଟା ହେବେ, ସେମାନେ କରୁଛନ୍ ଏଟା, ସନ୍ଧି ଭେଟ୍ ହେବେ। ତ ଏନ୍ତା କରସନ୍ ଆମର୍ ଆଡ଼େ ପିନ୍ଧାନିରେ। କାହାକେ ଗୋଟେ ଧରେଇଛେ। ନି ପାଟେ ଇ ମୋବାଇଲ, ଇ ମୋବାଇଲରେ ବ୍ଲଗ ବନାଏସି। କାଁ କରବି ଏଟା? ଦେଇଦିଅ। କିଛି ନାଇଁ, କିଛି ନାଇଁ। ନାଇଁ, ନାଇଁ, ପିର ଗଲା, ହଏ। ନାଇଁ, ନାଇଁ। ହଏ। ନାଇଁ, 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 ଗଲା। ଆସନ୍ କିଛି। ପିନ୍ଧାନି ସବୁ ସରଲାନ, ଇଟା ଆମେ ଖାଇ ଆସ୍ଲୁ। ଆଉ ଆମର୍ ଘର୍ ପାଖେନ ଇଟା ଭୁଜି ଦିଆ ହଉଥିଲା, ବେଲେ ଅଲଗା ଘର୍ ଗୁଟେ ଜାଗାରେ। ତ ଇଟା ଆସ୍ଲୁ ଖାଇ। ଆଉ କେତେ ଆଇଟମ୍ କରିଛନ୍ ଦେଖୁନ୍, ବହୁତଟେ କରିଥିଲେ ଆଉ ବହୁତ ଟେଷ୍ଟ ଥିଲା ସବୁ। ଆଉ ଇଟା ଫିର୍ ଦେଖୁନ୍, ଗେଷ୍ଟ ମାନେ ଯିବେ ନ, ତ ଯିବା ଟାଇମ୍ରେ ଫିର୍ ଇଟା ଟିଫିନ୍ ଦଉଛୁଁ ତାହାକୁ, ଆଉ ଫିର୍ ଚାହା ଦେମୁ। ତ ଦୁଇ ଦେରେନ୍ ଜେଠାନ୍ ଇଟା ଦଉଛୁଁ ସମସ୍ତଙ୍କୁ। ଏଟା ଫିର୍ ଚାହା ପିଉଛନ୍ ଆଉ ସିଆଡ଼େ ହେଟା ଲଗନ୍ ବାହାର କରୁଛନ୍, କେବେ କାଣା କରବେ ଯେ, ସବୁ କଥାବାର୍ତ୍ତା ହେବେ ଆଉ ଯିବେ। ତ ଏଠି ଚାହା ପିଉଛନ୍ ଏବେ, ମୁଇଁ ଦଉଛେଁ। ମୁଇଁ ଉଠେନି ସେଟା, ଜି, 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 ଦିନ ଆଡୁ ଯ। ଆଉ ଏଇଟା ଦେଖୁନ୍, ସମସ୍ତେ ଚିହ୍ନି ହଉଛନ୍ କି ମାନେ ସନ୍ଧାନ ସନ୍ଧି କେନ୍ କେନ୍ଟା ଯେ ସବୁ ଚିହ୍ନି ହଉଛନ୍। ତାରପରେ ଯିବା ଲାଗି ବାହାରଲେ ନ, ଆଉ ଗଲା ବେଲେ ଫିର୍ ଆମର୍ ମାନେ ଝିଅ ସାଇଡ୍ରୁ ଫିର୍ ମିଠା ସବୁ ଦିଆ ହେସି, ତ ସେଟା ଏବେ ଦେବେ ଆଉ ଯିବେ ସେମାନେ। ମୋବାଇଲ ପଡଲା, ନନି ଛାଡ଼ି ଦଉଛ, କାଁ କରୁଛ କର। ତ ଏଇଟା ବଡ଼ମା ଘରେ ସଭେ ଚିହ୍ନି ହଉଥିଲେ, ନାନା ମାନେ, ବଡ଼ମା, କାକି ସଭେ। ଆଉ ଏଇଟା ସବୁ ଦିଆ ହେଲା ମିଠା ମୁଠି ସବୁ, ଆଉ ସେମାନେ ଯାଉଛନ୍ ହେଟା। ଏଇଟା ଦେଖୁନ୍, ଆମର୍ ସେ ଡେଢ଼ଶାସ୍ ଆଉ ନାନା ମାନେ ହେଟା ଅଛନ୍, ନାନୀ ଆଉ ନାନା। ଆଉ ସମସ୍ତେ ଗଲେନ। ଏଇଟା ଫିର୍ ମୁଇଁ ଆମର୍ ଘରକେ ବୁଲି ଆସିଲି। ଆଉ ଭାଉଜ ଏଇଟା ସାନ ଦାଦା ଘର ନିନିକେ ଧରିଛନ୍, ବଡ଼ ଭାଉଜ। ତ ଏଇଟା ଟିକେ କରିଦେଲି। ଆଉ ବେଶୀ ବେଲ୍ ନାଇଁ ରହିନ, ପଲାଲି ଫିର୍ ଆମର୍ ଘରୁ। ଆଉ ଏଇଟା ଆମେ ବାହାରି ଆଇଲୁ। ତ ଆମର୍ ନିନିର ଦେଖୁନ୍, ଆଉ କେନ୍କି ଯିବା ବେଲେ ବହୁତ ଖୁସି ହେସି। ତ ଇଟା ଥିଲା ଏତେ ପିନ୍ଧାନିର ଭିଡ଼ିଓ ସବୁ, ବାକି ଅପଲୋଡ଼ କରବାଟା ଟିକେ ଲେଟ୍ ହେଲା। ତ ଫିର୍ ଦେଖା ହେମା ଫିର୍ ନେକ୍ସଟ ବ୍ଲଗ୍ରେ। ଆଉ ଭିଡ଼ିଓ ଯଦି ଭଲ୍ ଲାଗଲା, please like, share and subscribe କରିଦେବେ। ଜୁହାର, ଜୟ ମା ସମଲେଇ।